ହାଇ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମେ ନୂଆଖାଇ ଯାଇଛୁଁ ଆମର୍ ଜୁନାଗଡ଼କେ। ତ ଇଟା ଖଲିଦନା ମୁଇଁ ଟିପୁଛେଁ, ଆଉ ବାକି ଇଟା ନାନୀ କରୁଛନ୍, ମା ଆଉ ନାନୀ ସିଆଡ଼େ ପିଠା କରୁଛନ୍। ତ ମୁଇଁ ଖଲିଟା ଟିପି ଦେସି, ଆଉରି ବାକି କାମଟା କର୍ମା। ତ ଇଟା ଦେଖୁନ୍, ଖଲିଟା ଟିପୁଛେଁ। ଆଉ ଏଟା ବାବୁ ନିନି ଇଟା ମୋବାଇଲ୍ ଦେଖୁଛନ୍। ଏଟା ଆମର୍ ବଡ଼ ବାବୁ ହେ, ମୋବାଇଲ୍ ଦେଖୁଛନ୍। ଦେଖୁନ୍, ଇଟା ନାନୀ ଆଉ ମା ଏଟା ପିଠା କରୁଛନ୍। ତ ପିଠା ଖିରିଟା ହେଇ ସାରିଲାନ, ତ ପିଠା କରୁଛନ୍। ଆଉ ସିଆଡ଼େ ଡାଏଲ୍ ପାଏନ୍ଟା ବସା ହେଇଛେ। ତ ଆମର୍ ଘରେ ଚୁଲ୍ହିରେ କରସୁଁ ପିଠାଟା। ଗ୍ୟାସ୍ କି ହିଟର୍ ବ୍ୟବହାର୍ ନାଇଁ କରୁ, ଚୁଲ୍ହିରେ ଯେନ୍ତା ଜଲୁଥିବା ସେନ୍ତା। ଖିରିଟା ହେଇ ସାରିଲାନ ଏବେ। ଆଉ ଏଇଟା ବାବୁ ନିନି ଏଇଟା ମସ୍ତି କରୁଛନ୍। ଏଇଟା ଜୟଶ୍ରୀ ଆଉରି ନିନିଟା ମସ୍ତି କରୁଛନ୍। ତ ଦେଖୁନ୍, ତାଙ୍କର୍ ଡ୍ୟାନ୍ସ ଏଇଟା। ଆଉ ଇନ ଆଜ୍ଞା ବଇଛନ୍, ବଡ଼ ବାବୁ ବି ବଇଛନ୍, ବାବୁ କରି ତାର୍ ବାପା ପାଖେ ଏଇଟା ବଇଛନ୍। ତ ଚାଲୁନ୍, ରନ୍ଧା ବଢ଼ାଟା ବି କରିଦେମା। ତ ଦେଖୁନ୍, ଇଟା ମୁଇଁ ପନିର୍ ତୁଣ୍ଡା ରାନ୍ଧି ସାରିଦେଲିନ, ସୁଟ୍ ନାଇଁ କରିପାରି। ତ ନାନୀ ଇଆଡ଼େ ଏଇଟା ଝୁଲେର୍ ବସିଛନ୍। ରନ୍ଧା ବଢ଼ା ଅଧାଟିଆ ପୁରା ସରିଗଲାନ, ଭାତ୍ ବିଲ ଆମର୍ ହେଇସାରିଲାନ। ତ ଏବେ ପୂଜାଟା କରବେ। ବାପା ସେନୁ ନୂଆ ଘରରୁ ନି ଆସବାର୍ ତାଲି। ତ ଗୁରସ୍ ଚାଉଲ୍ ରୁକି ଯାଏସନ୍ ଆମର୍ ଖେତ୍ ମାନକୁ, ତ ଦା ସେନକେ ଯାଇସନ୍, ତ ଆସଲେ ପୂଜାଟା କରବେ। କେତେ ହେବା କେଁ? ଦେଖୁନ୍ ଫ୍ରେଣ୍ଡସ୍, ଇଟା ସାରୁ ଚିପ୍ସ ଛାନବାର୍ କେ ସାରୁଟା ଇଟା କାଟୁଛେଁ। ତ ନାନୀ ଫିର୍ ଇଆଡ଼େ ମୁନଗା ଟିକେ ଭାଜମା ବୋଇଲେ, ଆଉ ମୁନଗା ବିଲ କାଟୁଛନ୍। ତ ଏକେବାରେ କେ ରନ୍ଧାବଢ଼ାଟା ସବୁ ସରିଯିବା। ତ ତ ଆମର୍ ରନ୍ଧାବଢ଼ାଟା ବିଲେ ସରିଗଲାନ। ଇଆଡ଼େ ବାପା ଇଟା ଦା ପଲେଇ ଆସିଲେନ ଗୁରସ୍ ଚାଉଲ୍ ରୁକିକରି। ତ ଏବେ ଘରେ ଏଇଟା ପୂଜା ବାପା ଇଆଡ଼େ କରୁଥିଲେ। ତ ଦେଖୁନ୍, ଏଇଟା ଆମର୍ ଦେବତା ଘର୍ ଏ। ତ ଇନ ପୂଜା ବିଲ ହେଇସାରିଲାନ। ଦେଖୁନ୍, ଇଟା ପୂଜାଟା ସରି ସାରିଲାନ, ତ ଏବେ ଆମେ ଚୁରାକୁଣା ଖାଏମୁ, ଯେନ୍ଟା କି ନୂଆ ଧାନ୍, ସରିଆ ଧାନ୍ରେ, ସରିଆ ଧାନ୍ ଆଉରେ ଅଟାକେ ଭାଜି କରି ସେଟା ଆମେ ଚୁରାକୁଣା ବନାସୁଁ, ସମସ୍ତେ ଖାଏସୁଁ। ସେଥିର୍ ଲାଗି ବୋଲିକି ନୂଆଖାଇ ସେଟା ଟିକେ ଖାଇଲେ, ନୂଆ ଧାନ୍ ଟିକେ ଖାଇଲେ ଆମର୍ ନୂଆଖାଇ ପର୍ବଟା ସରିଯାଉଛେ। କେତେ ଦିନ ଗହ ମହ ହଉଥିବ, ତାରୁ ନୂଆଖାଇ ଦିନେ ଦିନ ସରିଯାଏସି। ତ ଏଇଟା ମା ଦେଖୁନ୍, ଛୁଆମାନକୁ ଗୋଡ଼୍ ଧୋଉଛନ୍। ତ ଏଇଟା ବାବୁକେ ପହେଲା ଧୋଉଛନ୍, ତାରୁ ନାନୀ ଧୋଇବେ, ତାରୁ ମୁଇଁ ଗୋଡ଼୍ ବିଲ ଧୋଇମି। ତ ଏନ୍ତା କରି କିଏ କିଏ କେନ୍ତା କରି ଖାଏସ, ଆପଣଙ୍କର ଆଡ଼େ ନୂଆ ଖାଏସନ୍ କେନ୍ତା କେନ୍ତା କରି ଯେ କମେଣ୍ଟରେ ଜଣାବେ। ତ ଆମର୍ ଘରେ ତ ଆମେ ଏନ୍ତା କରି ଖାଏସୁଁ। 10 ବଜେ ନୂଆ ନୂଆ ଖାଇଦେବ ଯେ ପଲେଇ ହେବା ଝାଁ କରି। ଧର, ଧର, ଦୁଇ, ଦୁଇ, ଦୁଇ। ମୋର୍ ବାରି ମାନେ। ଦେଖ, କୁନୁ କାଇଁ ଗଲା ଗା? ଦୁଇଟା ମାଛ ଖିଚି ଦେବେ, ଖିଚି ଦେବେ, ଖିଚି। ବାଲି ନ। ବାଲି ଦେଲି ନା, ବାଲି ଦେଲି। କେନକେ ରେ, କେନକେ? ଏ କେନ୍ ଆଡ଼େ? ଏ ଭୁଜନି ଆଡ଼େ କେ? ଏଟା କେ? ଏଇଟା ହଉଛି। ଏନ୍ତା ଧର, ଏନ୍ତା ଧର। ଇଆଡ଼ୁ କର ଆରମ୍ଭ। ହଁ, ଜୟତ୍ରୀ କରିଦିଅ, ପାଦ ନି ଦେଖ ରେ। ଗୋଡ଼ ଧୁଇଛନ୍ ଆରୁ ବେଡ଼ା। ହୁଇ, ହୁଇ। ଏନ୍ତା ଏନ୍ତା କରୁଛେ, ତାର ବଡ଼ ମାସି ଲାଗି। ତାର ମାସି ଲାଗି ଲାଗୁଛେ। ମତେ ବି ଧରେ। ଆଜି ଦିନ ମଦ ପାନି ପିଇ ପୋଡ଼ି ପୁଡ଼ା ଦେଇଥିବ ନା, ସେଦିନ ଗୋଡ଼ ଧୋଇବୁ। ତାଙ୍କର ତ ନିଜେ। ମୋବାଇଲ ମାରି ହେବାନି। ମୋବାଇଲ ମାରି ହେବା। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ନାନୀ ଚୁରାକୁଣାଟା ଆନିଦେଲେ, ନୂଆ ଧାନ୍ ଯେନ୍ ସରିଆ ଧାନ୍ ଯେନ୍ ଚୁରାକୁଣାଟା ବନେଇଥିଲୁ, ସେଟା ନାନୀ ଇଟା ସମସ୍ତଙ୍କୁ ଦେଲେ। ତ ଏଇଟା ଜୁହାର କରି କରି ଖାଏମା ସମସ୍ତେ। ନୂଆଖାଇଟା ଆମେ ଏନ୍ତା କରି ଖାଏସୁଁ ଆମର୍ ଘରେ। ତ ଚୁରାକୁଣାଟା ଖାଇସାରିଲେ ତାହାରୁ ଜୁହାର ଭେଟ୍ ହେମା, ଖିରି ପିଠା ଖାଇକରି ବଡ଼ମାନଙ୍କୁ ମୁଡ଼ିଆ ମାରମା। ତ ଚାଲୁନ୍ ଖାଇକରି ସମସ୍ତଙ୍କର୍ ସାଙ୍ଗେ ଜୁହାର ଭେଟ୍ ହେମା। ତ ଆପଣମାନଙ୍କୁ ବିଲ ଆମର୍ ପରିବାର ତରଫରୁ ନୂଆଖାଇର ବହୁତ ସାରା ଅଭିନନ୍ଦନ ଆଉ ଜୁହାର। ଜୟ ମା ସମଲେଇ। ସମସ୍ତଙ୍କୁ ଏନ୍ତା କରି ନୂଆଖାଇ ପର୍ବଟା ସମସ୍ତେ ଭଲସେ ପାଲୁନ୍ ଆଉ ସମସ୍ତଙ୍କ ଜୀବନଟା ସୁଖମୟ ହଉ। ପହେଲା ପହେଲା ମାରବୁ, ଯା, ମାର, ଯା, ପହେଲା ପହେଲା ମାରବା। କେନ୍ ଆଡ଼କେ ଦେଖୁଛ ତମେ ବାପା? ତୁଇ ଇନ ଥିବୁ ଯେ ହେବାର ବେଟା, ହେଆଡ଼କେ ଯିବୁ ବୋଲେ କେନ ହେବା ବେଟା? ମୋର୍ ଆଁଖେ ନି ଦିଶବାର୍, କାଣା ହଉଛି ଯେ ମୁଇଁ କାଣା ଜାନି। ହଁ ବେଟା। ଉଠ ବେଟା, ଉଠ ବେଟା। ପାଠ ଆସୁ କାଲି ବେଟା, ଚାକିରିଟେ କର। ଚାକିରିଟେ କର ବୁଆ। ଜୁହାର କରିବ। ତାକେ କିଏ ଜୁହାର ନି କରୁଛନ୍ ରେ? ଏ ଟୁକା ଦେଖ ରେ, ମୁଡ଼ିଆ ମାରି। କିଏ କାହାକେ କରୁଛେ, କାନ୍ଦଲି ଯିବ। କେନ୍ତା ହଉଛେ ତୋର୍ ମୋବାଇଲ୍? ଗୁରୁଦୁ ଧୁରିଆ ନୁ ହେଲା ଯା ଦିଶୁଛେ ଇଏ। ପାଠ ଆସୁ, ଦୁଷ୍ଟ ନି ହେବୁ। ପ୍ରୋ ହେଇଯାଉ, ମାଇନକ୍ରାଫ୍ଟ ପ୍ରୋ ହେଇଯାଉ। ମାଇନକ୍ରାଫ୍ଟ ପ୍ରୋ, ମାଇନକ୍ରାଫ୍ଟ ପ୍ରୋ। ଶେଷ ନ କରୁଛେ ଗାରେ, ଜୟଶ୍ରୀ କେତେବେଳେ? ଧରେ ମୁଇଁ ତା। ସାବାସ୍। ସାବାସ୍। ତ ନୂଆଖାଇ ଭେଟ୍ ଘାଟଟା ହେଇସାରଲୁ, ତ 2 ନମ୍ବର ପାର୍ଟ ଦେଖବାକେ କମେଣ୍ଟ କରବେ।